ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଝିଲି ସ୍ୱାଗତ କରୁଛେଁ ଆପଣମାନକୁ ଆମର ଫେର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡିଓରେ। ତ ଚାଲନ୍ ଫେର୍ ଆଜିର୍ ଭିଡିଓଟା ଷ୍ଟାର୍ଟ କର୍ମା। ଯଦି ଭଲ୍ ଲାଗ୍ବା, ପ୍ଲିଜ୍ ସେ ଗୁଟେ ଲାଇକ୍ ଆଉ କମେଣ୍ଟ ଗୁଟେ କରି କରି ଯିବେ, ବହୁତ ଭଲ୍ ଲାଗ୍ସି ମତେ। ବିସ୍କୁଟ ପ୍ୟାକେଟ୍, ମାନେ ବିସ୍କୁଟ ଡବା ଖାଇବେ ଆର୍ କିନି ଆମର୍ ଘରେ ମୋର୍ ଛୁଆ ମାନକେ ତ ସମ୍ଭାଲି ପାରମି, ଲେକିନ୍ ଇ ମୋର୍ ଛୁଆ ମାନକର୍ ବୁଆକେ ଢକନ୍ ହିଁ ନେ ଦବାର୍। ଦେଖ, ଢକନ୍ ହିଁ ନେ ଦବାର୍। କାହାକେ ଏନ୍ତା ଲାଗ୍ସି କିନି, ଏନ୍ତା ଲାଗ୍ସି କିନି, ମୁଇଁ ମାନେ ପାଗଲ୍ ହେଇଯିମି ଇ ଲୋକର୍ ସାଥେ। ଚାହା ଟିକେ ଗରମ ଗରମ ନାଇଁ କେଁ, ଅଦା ବାଲା ଟିକେ ସକାଲୁ ସକାଲୁ ନାଇଁ ପିଇଲେ କିନି ମୋର୍ ମୁଡ୍ ଏନ୍ତା ହିଁ ଗରମ ହଉଥିସି ହର୍ କଥାରେ। ଏଜ୍ କିନି ଆମର୍ ବେଙ୍ଗନୀ ମତେ କାଁ ବୋଲଛନ୍, ମାନେ ଅଲଗା ପ୍ରକାର ହିଁ ଦିଶୁଛେ। ମୁଇଁ ବି ଦିଶୁଛେ, ମତେ ବି ଫିଲ୍ ହଉଛେ, ମୁଇଁ ବି ଦେଖୁଛେ ଭିଡିଓରେ ମୋର୍ ନିଜର ସକଲ ସୁରତ କେନ୍ତା ଦିଶୁଛେ ଯେ। ତ ମୁଡ଼େ ପୁରା ଚପା ଚେରେବା ତେଲ୍ ଲଗେଇ ଦେଇଛେଁ, ତାର୍ ସାଙ୍ଗେ ଏଡ଼େ ବଡ଼ ଟିକା ଗୁଟେ ଦେଇଛେଁ, ସେଥିରେ ଫେର୍ କଜଲ ଲଗେଇ ଦେଇଛେଁ ବେଲକେ କିନି ମୋର୍ ମୁଡ଼ ବାଲ୍ ତ ଚପା ହେଇଯାଇଛେ, ଚେପା ହେଇଯାଇଛେ, ଚେପ୍ଟା ହେଇଯାଇଛେ। ତ ଫେର୍ ବେଙ୍ଗନୀ ବୋଲଛନ୍, ଆଜ୍ ଗୁଟେ କେନ୍ତା ଦିଶୁଛେ ହୋ ବୋଲଛନ୍, ପୁରା ମୁହଁ ଶୁଖଲା ବାଗି ଦିଶୁଛେ। ତ ହେଥିର୍ ଲାଗି କିନି ମୁଇଁ আগর ଦିନ ବେଲବୁଡ଼ିଆ ତେଲ୍ ଲଗାସି, ତାର୍ ଆର ଦିନ କିନି ସକାଲ ସକାଲ ମୁଡ୍ ଛଡ଼ାସି। ଲେକିନ୍ ଆଜ୍ ମୁଡ୍ ଛଡ଼ାବାର ମୁଡ୍ ନାଇଁ ହେଲା, ହେଥିର୍ ଲାଗି ମନ୍କେ ନାଇଁ ଗଲା ତ ନାଇଁ ଛଡ଼ାଲି। ଢକନ୍ ଟାଇଟ୍ ହେଇକରି ଲାଗ୍ସି, ଢକନ୍ ଟେ ବି ଦେଇ ନାଇଁ ପାରନ୍, ଢକନ୍ ବାଗି ମୁନୁସ୍। ଚାହା ପିଆ ରେ। ହୁରି ଦେଲି ହେଟାକେ ବି ଟିକେ ବାଗି ଯାଇଛେ ଟେନସନ୍ ମାନେ। ଯେତେବେଲେ ଭିଡିଓ ଟିକେ କର, ମା, ମା, ଏ ମା, ମା, ମା। ସେ ମାର୍ ଆଗକି କେଁ କଥା ଅଛି ଯେ ସେ କଥାଟା ହେଲେ କହି ପକାତା। କରେ, କରେ ବେଲେ ବି ସେ କଥା ନାଇଁ କହି। ମା, ମା। 300ଟା ମା କହେବା ସେ। ଚାଏ, ଚାଏ, ଗରମ ଗରମ ଚାଏ। ମୋର୍ ମୁଡ଼ର୍ ବାଲ୍ ଏଖାରେ ଝଡ଼ି ଯାଉଛି ଯେ। कि गरम चाय की प्याली हो और उसको पिलाने वाली हो। କେନ୍ ଗୁଟେ କିନି ଏଜ୍ କୁରକୁରି ଖାଏଲା ଆର୍ ମତେ ନାଇଁ ଦି। ହେଁ। ହଁ, କେତେବେଲେ ଦେଲୁ? ମୁଇଁ ଖାଲି ବେନି ଯେ ଏନ୍ତାଟା ଭଲ୍ ନାଇଁ ଲାଗେ, କେନ୍ତା କରି ଖାଏସୁ ଯେ ବୁଆ ବେନି। ମୁଇଁ ବି କୁରକୁରେ ଦୁଇ ପ୍ୟାକେଟ୍ ଆନିଛେଁ, କେନ୍ ଗୁଟେ ମାଙ୍ଗଲେ ମୁଇଁ ବି ନାଇଁ ଦିଏଁ। ଗରମା ଗରମ ଭୁଜା। ଚାଲ ଫେର୍ ଚାହା ସାଙ୍ଗେ ମୁଇଁ ପିଇସି। ଆପଣମାନେ ଦେଖୁନ୍ ଆର୍ କାଣା କରିପାରବେ, ଚାହା ତ ଆମ ଘରକେ ଡକେଇ କରି ପିଇ ନାଇଁ ପାରେ ନା। ପିଏ ନି ପାର ବୋ, ପିଇ ନି ପାର କାଣା, ମୁଇଁ ପିଏ ନି ପାର। ତମେ ପିଇ ଯାଉଛୁ, ବାଏ। ଏଇଟା ଆମର ପିଲା ପାଠ ପଢୁଛି, ଟିଉସନ୍ ଯାଇକରି ଏବେ ଜଷ୍ଟ ଆସଲା। ଆରୁ ଚାହା ଇଟା ପିଇ ବସିଛେ ବୋଲ ତ, ଚାହା ପିଇ ପିଇ କରି ଫେର୍ ସେ ପଢୁଛେ ସ୍କୁଲରଟା। ତ ସ୍କୁଲରେ ହେତେ ଲେଖୁଛେ, ଟିଉସନର ବି ହେତେ ଲେଖ୍ସି ନି। ଆର୍ ଇଟା 9 ବଜେ ଆସଲା, ଆର୍ ଏବେ 9 ବାଜିକରି 6 ମିନିଟ୍ ହଉଛେ। ତ ଫେର୍ ଲେଖି ବସିଛେ ଚାହା ଆରୁ ଲିଆ ଧରି କରି ନା ରେ। ଫେର୍ ହେନ୍ ଇନଟା ନାଇଁ ଲେଖିଲେ ମଲ, ସେନଟା ନାଇଁ ଲେଖିଲେ ମଲ। ଛୁଆକେ 3 ବର୍ଷ ହେଲା ପରେ ତାର୍ ଲାଇଫରେ ଷ୍ଟ୍ରଗଲ୍ ଆରମ୍ଭ ହେସି ଯେ ପୁରା ମରବାର୍ ଦିନ ପତେ। 3 ବର୍ଷ ତକ୍ ଏଖା ଗୁଟେ ଛୁଆ ନାଇଁ କେଁ ଖାଲି ଖେଲ୍ କୁଦ୍, ହସି ମଜାକ୍। ତାର୍ ପରେ କିନି 16 ବର୍ଷ ତକ୍ ତ ଖାଲି ସେ ପାଠ୍ ହିଁ ପଢ଼ବା। ବାକି ବାହାରର୍ କାମ୍ ପଛେ ବାହାରେ ଥିସି। ଏଡ଼କି ବଡ଼ଟେ ଟିକା ଲଗେଇ କରି ମୋର୍ ମୁହୁଁ ଯେନ୍ ଖତରା ଦିଶୁଛେ ଯେ, ତ ଦେଖିକରି ମତେ ହିଁ ଖାଇ ଖାଇ ଖତରା ଖତରା ଫିଲ୍ ଆସୁଛେ। ତାରପରେ ମୁଇଁ ମୋର୍ ଫେଭରେଟ୍ ବାଲା ଛୋଟ୍ଟେ ଟିକା ଗୁଟେ ଲଗେଇ ପକାନି। କେନ୍ ଜିନିଷ୍ରେ କେତେବେଲେ କେନ୍ ଟିକା ଲଗାଲେ ମୁହୁଁକେ କେନ୍ତା ଅଡ଼ାବା, ସେ ଜିନିଷ୍ଟା ଆମେ ବହୁତ ଭଲସେ ଜଣା। ହେଥିର୍ ଲାଗି ପରେ ଦେଖୁଛ ନି, କେତେବେଲେ ହେଭି ଶାଢ଼ୀରେ କିନି ହେଭି ଟିକା ଦିହେଲେ ଭଲ୍ ଲାଗ୍ସି, ଆଉ ସିମ୍ପଲ୍ ଶାଢ଼ୀରେ ସିମ୍ପଲ୍ ଟିକା ଦିହେଲେ ହିଁ ଭଲ୍ ଲାଗ୍ସି। ଆମେ ତ ଚୁଡ଼ିରୁ ନେଇକରି ଟିକଲି ପତେ ସବୁ ଜିନିଷ୍ ମେଚିଂ କରସୁଁ, ଲେକିନ୍ ଆମର୍ ଜୀବନରେ କିଛି ଗୁଟେ ଏନ୍ତା ଥିସି, ସେଟାକେ ଆମେ କେବେ ମେଚିଂ କରି ନାଇଁ ପାରୁଁ। ସେଟା ହଉଛେ କାଣା, ଆପଣମାନେ କମେଣ୍ଟ କରି କରିକରି ମତେ ଜଣାହନ୍। ତ ଖୁରି ଗିନା ପତ୍ର ମୁଇଁ ଇନ ରଖି ଦଉଛେଁ। ଖୁରି ଗିନା ରଖି ସାରଲା ପରେ କିନି ମୁଇଁ ଯିମି ରନ୍ଧା ବଢ଼ା କରବାର୍ ଲାଗି। ତ ରନ୍ଧା ବଢ଼ା କାଣା, ଖୁରି ଗିନା ଯେତେବେଲେ ରଖବ କିନି ଏତେ ଷ୍ଟ୍ରଗଲ୍ କରବାର୍ ଲାଗି ପଡ଼୍ସି ମତେ। ଲାଇଟ୍ ଟିକେ ଲାଗି ଘର୍ ସାରାକେ ମୁଇଁ କିନି ୱାୟାରିଂ କରମି ବୋଲିକରି ଭାବୁଛେଁ, ଲେକିନ୍ କେବେ ୱାୟାରିଂ କରି ନାଇଁ ପାରୁଛେଁ। ସେଥିର୍ ଲାଗି ମତେ ସବୁଦିନ ଷ୍ଟ୍ରଗଲ୍ କରବାର୍ ଲାଗି ପଡ଼୍ସି। ହେଲୋଜେନ୍ ଲାଇଟ୍କେ ଧରି ଧରି ବୁଲୁଥିସି ମୁଇଁ ଇଆଡ଼େ ସିଆଡ଼େ, ଇଆଡ଼େ ଭିଡ଼ିଓ କଲେ ସିଆଡ଼େ ନେମି, ସିଆଡ଼େ ଭିଡ଼ିଓ କଲେ ଇଆଡ଼େ ନେମି। ମୋର୍ ତ ଇଥି ହିଁ ଦିନ ଅଧା ପଲେଇ ଯାଉଥିସି। କାଁ କରବ କହ, ଭିଡ଼ିଓ ଟିକେ ଲାଗି ସବୁ ଜିନିଷ୍ କରବାର୍ ଲାଗି ପଡ଼୍ସି। ବହୁତ ପରିଶ୍ରମ କରସି, ଆର୍ ପରିଶ୍ରମ କରବାର୍ ଲାଗି କେତେବେଲେ ବି ମୁଇଁ ନାଇଁ ହାରେ। ତାପରେ ମୁଇଁ ଘରକେ ଟିକେ ବଣ୍ଢେଇ ପକାଲି। ଆମର୍ ଘର୍ ନୁଡ଼ା ଘସିଥିଲେ ହେଇଟା, ନାଇଁ ଘସିଥିଲେ ହେଇଟା, ହେନ୍ତା ହିଁ ଦିଶୁଥିସି। ତ ପୁଛା ଘର୍ ହେତା ବେଲେ ସିନା ପୁଛି ଦେତା ବେଲକେ ସରି ଯାତା ନି କେଁ? ତ ଇନ ବଣ୍ଢେଇ ବୁଣ୍ଢା ପକାଲି। ଚାହା ଚୁହି ପିଇଲାଟା ବଲ ତ ଯେନ୍ ନାଇଁ କେଁ ଭୁଜା ଚାହା ଇଟା ମାନେ ସବୁ ପଡ଼ିଥିସି, ତ ଯେନ୍ ଲଗେ ପଡ଼ବା ହେ ଲଗେ ଚିକ୍ ଚାଟି ହେଲା ହେବା, ନାହେଲେ ଗନ୍ଧ୍ରି ଚାଟି ହେଲା ହେବା। ତ ହେଥିର୍ ଲାଗି ଚାଟି ହେଇଯାଏସି ବୋଲିକରି ଟିକେ ବଣ୍ଢେଇ ଦେଲି। ବଣ୍ଢେଇ ସାରଲା ପରେ କିନି ଇନ ଫେର୍ ଟ୍ରାଇପଡ୍ ସବୁ ଯେତେ ଥିଲା ସବୁକେ ସାଇଡ୍ କରିଦେନି। ପର୍ଦା ଟିକେ ଟାନି ଦେସି, ଆର୍ ପର୍ଦା ଟାନବାରେ ବହୁତ ମୁସକ୍କତ କରବାର୍ ଲାଗି ପଡ଼ଲା ମତେ, କାରଣ ଆମର୍ ଘର୍ ଥି ଯେନ୍ କିଲା ଖୁଟି ବି ନାଇଁ ଢୁକୁଛେ, ହେଥିର୍ ଲାଗି। ଇନ ଆସ୍ଲି ମୁଇଁ ଚୁଆଁ ଶାଲ୍କେ। ଯେନ୍ତା ଆସିଛେଁ ମୁଇଁ ଦେଖିଲି ଆମର୍ ଆୟୁକେ କାଣା ଗୁଟେ କରୁଥିଲା, ତ ତାହାକେଟା ମୁଇଁ କହେଲି, "କାଣା କରୁଛୁ ବେଟୋ ଇନ?" ବୋଲିକରି। ତ ସେ କିନି ଏନ୍ତା ଖୁସ୍ ଖୁସ୍ ପଲେଇଗଲା ଫେର୍ ମତେ ଦେଖିକରି। କାଣା ଗୁଟେ କରୁଥିଲା ଇନିକେ ବଲ ତ ପେନ୍ ବାଲ୍ଟି ନେଇ ଧରଲା, କାଣା ତ ଖେଲୁଥିଲା ଆକ୍ଚୁଆଲି। ସେ ଡ୍ରେସ୍ ପିନ୍ଧିକରି ସ୍କୁଲ ଯିବାର ଛାଡ଼ିକରି ଇନ ବସିକରି ଖେଲୁଥିଲା। ସୋ ଫ୍ରେଣ୍ଡସ୍, ନୂଆଖାଇ ସରିଗଲା, ଲେକିନ୍ କପଡ଼ା ଲତା ମୁଇଁ ନାଇଁ ଚହତିଥିଲି। ତ ଭାବଲି ଆଜ୍ ପଖାଲ ଟିକେ ଭାତ ବସେଇଛେଁ ବଲ ତ, ଚଉଲ୍ ବସେଇ ଦେଇଛେଁ ବେଲକେ କିନି ଭାବଲି ଚାଲ କପଡ଼ା ଲତା ଚହତି ହି ପକାସି। ଆର୍ ତାର୍ ସାଙ୍ଗେ କିନି ମୋର୍ ମନରେ ଗୁଟେ ମାନେ ଟେନସନ୍ ଟେ ଅଛେ, କାଣା ଆପଣମାନଙ୍କୁ କହେମି, କେନ୍ତାର୍ କହେମି ମୁଇଁ ବୁଝି ନାଇଁ ପାରବାର୍ ଯେ ଠିକ୍ କି ଭୁଲ୍ ଯେ ବି ମୁଇଁ ନାଇଁ ବୁଝି ପାରବାର୍। ଆରୁ ମୋର୍ ମନରେ କିନି ସବୁବେଲେ କିନି ଇ ଜିନିଷଟା ଘାରି ହେଇ ବୁଲୁଥିସି, ସବୁବେଲେ ଘାରି ହଉଥିସି। ଦେବ୍ ନିକେ କା ମୁଇଁ ଇ ଜିନିଷଟା ସେୟାର ବି ନାଇଁ କରି ପାରୁଛେଁ, ତ ମୁଇଁ ଭାବଲି ଆପଣମାନଙ୍କ ସାଙ୍ଗେ ସେୟାର କରସି, ତ ଟିକେ ମନ୍ ହାଲକା ହେବା ବୋଲିକରି। ତ ଦେଖ, ଆମେ କିନି ଇ ଯୋଗ୍ୟ ବି ନାଇଁସେ ଯେ ଆମେ ଗୁଟେ ଛୁଆକେ ଇ ଦୁନିଆକେ ଆନି ପାରମୁ, ଇ ଯୋଗ୍ୟ ବି ନାଇଁସେ। କାଏଁ ଯେ ଏଥିର୍ କଥା କହୁଛେଁ ମୁଇଁ, ଆପଣମାନେ ଜାନିଛନ୍, କାରଣ ଆମର୍ ପାଖେ କିନି ସେମାନକେ ପରବରିଶ ଦେବାର୍ ଲାଗି ଏନ୍ତା କିଛି ବି ନାଇଁ ନା ଯେ ସେମାନକେ ଆମେ ଭଲ୍ ଟିକେ ଭବିଷ୍ୟତ ବନାବେ। ଆଏଜ୍ କାଲ୍ ଦେଖୁଛ, ବିନା ଇଂଲିଶରେ କିଛି ବି ନାଇଁ ହେବାର୍। ଆରୁ ମୋର୍ ଛୁଆମାନକେ ମୁଇଁ ସବସେ ବେଷ୍ଟ ଏଜୁକେସନ୍ ଦେବାର୍ ଲାଗି ମାନେ ଇଚ୍ଛା କରସି, କାରଣ ଦେବ୍ ନାଇଁ ପଢ଼ବାର୍, ମୁଇଁ ବହୁତ କମ୍ ପଢ଼ିଛେଁ। ଆରୁ କାଏଁ କରବ, ମହାଜନ ଘର୍ ଟୁକିଲ୍ ବେଲେ ବି ନାଇଁ ହୁଏ, ବହୁତ କମ୍ ପଢ଼ିଛେଁ। ମତେ ପଢ଼ବାର୍ ବହୁତ ଇଚ୍ଛା ଥିଲା, ଲେକିନ୍ ମୁଇଁ ବହୁତ ହି କମ୍ ପଢ଼ିଛେଁ। ଆରୁ ପାଠ ବାବଦରେ କି ନଲେଜ୍ ମୋର୍ ହେନ୍ତା କିଛି ବି ଏତେ ଭଲ୍ ନାଇଁ ଯେ ନାଇକେଁ ମୁଇଁ ଦୁନିଆ ସାମ୍ନାରେ କହିପାରମି ଯେ ମୁଇଁ +2 ପଢ଼ିଛେଁ ବୋଲିକରି, କାରଣ ମୋର୍ ଏଜୁକେସନ୍ ହେତେ ଭଲ୍ ନାଇଁ ଥିଲା। ତ କି ଭଲ୍ ସ୍କୁଲ କି ଭଲ୍ କଲେଜରେ ବି ମୁଇଁ ପାଠ ନାଇଁ ପଢ଼ି। ତ ମୁଇଁ ମୋର୍ ଛୁଆମାନକେ କିନି ବହୁତ ଭଲ୍ ପରବରିଶ, ବହୁତ ଭଲ୍ ପାଠ ପଢ଼ବାରଟା ଗୁଟେ, ଯେନ୍ତା କି ସେ ଭବିଷ୍ୟତରେ ଯାଇକରି ସେ ଚାକିରି ଗୁଟେ କରିପାରବା କି ଲୋକର୍ ସାମ୍ନାରେ ସେ ନିଜର୍ ଗୁଟେ କିଛି ଗୁଟେ ରଖିପାରବା, ହେ ଜିନିଷଟା ମୁଇଁ ଭାବସିଁ। ଲେକିନ୍ ଆମେ କିନି ଏତେ ଗୁଟେ ମାନେ ଗରିବ୍ ଫ୍ୟାମିଲିରୁ ବିଲଙ୍ଗ କରସୁଁ, ଯେନୁ କି ନା ଯଦି ସେମାନଙ୍କର ଭବିଷ୍ୟତ ଲାଗି ଆମେ ଯଦି ଧର ଜମି ଟିକେ କି ଘର୍ ଟିକେ, କାରଣ ଆମର୍ ପାଖେ କିନି ଘର୍ ଡିହି ଟିକେ ବି ନାଇଁ ନା, ଯେନ୍ ଜମି ଟିକେ ବି ଅଛି ସେଟା ଆମର୍ ଜମି ବି ନାଇଁ ସେ, ସେଟା ପଟା ଜମି ବିଲକୁଲ ନାଇଁ ସେ, ସେଟା ଜଙ୍ଗଲ ଜମି ଏ ବଲ ତ ଯେତେ ଥିଲେ ବି କିଛି କାମର ନାଇଁ ଦିଏ। ସରକାର ଆଜ୍ ଚାହିଁଲେ ବି ହେନ ଗଛ୍ ଜଗାବାର୍, କାଲକେ ଚାହିଁଲେ ବି ସେ ଗଛ୍ ଜଗାବା, କାରଣ ସେଟା ଆମର୍ ପଟା ଜମି ନାଇଁ ସେ। ସେନୁ କିନି ପ୍ଲସ୍ ପଏଣ୍ଟ ଇଟା ଏ ଯେ କିନି ସେନ ଆମେ ଯଦି ଘର୍ ଟିକେ ନାଇଁ ବନେଇ ଦେମୁ, ଆମର୍ ଛୁଆମାନେ କାଲକେ ଯାଇକରି କହେବେ ଯେ ଆମକେ କରିଦେଲୁ କାଣା ବୋଲିକରି। ଯଦି ଜମି ଟିକେ ନାଇଁ ରଖିଦେମୁ ବେଲେ ସେ ଜିନିଷଟା କରବାର୍ ଲାଗି ହେଲେ କିନି ଆମେ ଦିନ୍ ରାଏତ୍ ପରିଶ୍ରମ କଲେ ସେମାନକେ ଭଲ୍ ପାଠ ଦେଇ ନାଇଁ ପାରୁ। ସେମାନଙ୍କର ଯଦି ବିହା ବରପନ୍ ଲାଗି ଯଦି ଆମେ ପଇସା ଏବେରୁ ଛଞ୍ଚମୁ, ତେନେ ଯାଇକରି ଗୁଟେ ଭଲ୍ ବିହାଟେ କରିପାରମୁ। କାରଣ ଆଏଜ୍କେ ଆରୁ 5 ବର୍ଷ ଗଲେ ଅନସିଆର୍ କୁଣା ବରି ପହେଲା କରମୁ, ସେଥିର୍ ଲାଗି ଉଧାର ନାଇଁ ଛୁଟି ପାରୁ ପାରୁ ଅନସିଆର୍ ବିହା ଟାଇମ୍ ଆସ୍ବା, ତାପରେ ଆୟୁର୍ ବିହା ଟାଇମ୍ ଆସ୍ବା, ସେ ଭିତରେ ଫେର୍ ଘର୍ ବନା ଅଛେ, ଆମକେ ଘର୍ ଡିହି ଘିନବାର୍ ଅଛେ, ଜାଗା ଘିନବାର୍ ଅଛେ, ମାନେ ଜମି ଘିନବାର୍ ଅଛେ, ତ ସୁନା ରୂପା ଘିନବାର୍ ଅଛେ, ମାନେ ହର୍ ଏକ୍ ଚିଜ୍ ଘିନବାର୍ ଅଛେ ଆମକେ। କାରଣ ଆମର୍ ବାପ୍ ଦାଦାର ବିରାସତରେ କିନି ଆମକେ ଫୁଟି କଡ଼ି ଗୁଟେ ବି ନାଇଁ ମିଲବାର୍। ତ ହେଥିର୍ ଲାଗି କିନି ମୁଇଁ ସବୁବେଲେ ଭାବସିଁ ଯେ ମୁଇଁ ମୋର୍ ଛୁଆମାନକେ ମୁଇଁ ନା ପାଠ୍ ପଢ଼େଇ ପାରୁଛେଁ, ନା ସେମାନଙ୍କର୍ ଲାଗି ଘର୍ ବନେଇ ପାରୁଛେଁ, କାରଣ ଆମର୍ ପାଖେ ହେତ୍କି ଟିକେ ବି ନାଇଁ ନା। ଏତେ ଲୋକ୍ କେନ୍ତା ଗରିବ୍ ଥିସନ୍ ରେ ବାଗି ଲାଗ୍ସି ମତେ। କାରଣ କିନି, ମୁଇଁ ଶୁନବାର୍ ଲାଗି ପାଏସିଁ ଯେ କିନି ମୋର୍ ଅଜା ଶ୍ୱଶୁରର ବାପା ମାନେ ବହୁତ ମହାଜନ ଥିଲେ ପରେ, ହେଁ, ଯେନ୍ ଆମର୍ ବଡ଼ୁ ଶ୍ୱଶୁର କହେମୁ, ମାମୁଁ ଶ୍ୱଶୁର କହେମୁ। ତ ମୋର୍ ଅଜା ଶ୍ୱଶୁରର କିନି ବହୁତ ମହାଜନ ଥିଲେ ପରେ, ବହୁତ ଗାଏ, ଭୁଇଁସ୍, ବଲଦ, ଜମି ବାଡ଼ି ବହୁତ ଥିଲା ପରେ। ଇମାନେ କିନି ଖାଲି ପଲେଇ ପଲେଇ ବୁଲଲେ ଆରୁ ଇଛନ୍ ଲାଗି ଆମେ ଏତେ ଗରିବ ଅଛୁଁ ଯେ କିନି। ଦେଖ, ମୋର୍ ବାପାର୍ ପାଖେ କାଣା ଥିଲା କହ? ମୋର୍ ବାପା ପହେଲା ତ ଚାକିରି ଗୁଟେ କରୁଥିଲେ, ଫିର୍ ବି ଆମକେ ଭଲ୍ ଗୁଟେ ଏଜୁକେସନ୍ ନାଇଁ ଦେଇ ପାରି। ମୋର୍ ବାପା ପାଖେ ଘର୍ ଥିଲା, ମୋର୍ ବୁଢ଼ା ଦାଦାର୍ ବନେଇଦେଲା ଘର୍ ଥିଲା, ମୋର୍ ବୁଢ଼ା ଦାଦାର୍ ଜମି ଥିଲା, ମୋର୍ ବୁଢ଼ା ଦାଦାର୍ ଘର୍ ଡିହି ଥିଲା, ଫିର୍ ବି କିନି ମୋର୍ ବାପା ବସ୍ ଖାଲି ଟୁକିଲ୍ ମନକେ ବିହା କରବାର୍ ଲାଗି ପଇସା ରଖି ବସଲେ, ହଁ, ଚାକିରି କରିକିରି ଫିର୍ ବି। ତ ମୁଇଁ ଭାବସିଁ ଯେ ଆମେ କାଣା କରିପାରମା କହ, କାଣା କରିପାରମା? ନା ଇମନକେ ପହେଲା ଭଲ୍ ପାଠ ପଢ଼ାବାର୍ କଥା କି ଜମି ଘିନିକରି ଘର୍ ବନାବାର୍ କଥା, କାଣା କରବାର୍ କଥା କି, ମାନେ ମୁଇଁ କିଛି ବୁଝି ନାଇଁ ପାରେ। ଇଛନର୍ ବେଲକେ କିନି ମୋର୍ ମୁଡ଼ରେ ଏତେ ପ୍ରୋବ୍ଲେମ୍, ମୁଇଁ ଠିକ୍ ହିସାବରେ ଜାହିର୍ ବି ନାଇଁ କରିପାରୁଛେଁ, ମୁଇଁ ଆପଣମାନଙ୍କୁ କହେମି କେନ୍ ହିସାବରେ ବୋଲିକରି। ତ ଆପଣମାନେ ମତେ ଟିକେ ବତାବେ ଯେ କାନ୍ତା କଲେ ଠିକ୍ ହେତା ବୋଲିକରି, କାରଣ ମୁଇଁ ମୋର୍ ପ୍ରୋବ୍ଲେମ୍ କିନି ମୁଇଁ ଦେବ୍ ସାଙ୍ଗେ ବି ସେୟାର କରି ନାଇଁ ପାରୁଛେଁ, କାରଣ ଇମାନେ ବି ମୋର୍ ଥିଙ୍କିଂକେ ବୁଝି ନାଇଁ ପାରବାର୍ କିନି, ହେଥିର୍ ଲାଗି। ମାନେ ମୋର୍ ସୋଚ୍ କାଣା, ମୁଇଁ ଭାବୁଛେଁ କାଣା, କିଛି ନାଇଁ ବୁଝି ପାରନ୍ କିନି। ତ ମତେ ଟିକେ ହେ ଜିନିଷ୍ ଥି ପୁରା ଟିକେ ଟେନସନ୍ ହେଇଯାଉଛେ ଯେ ଇମନକେ ମୁଇଁ ଭଲ୍ ପାଠ ଦେଇ ପାରମି ନା, ମାନେ କାଣା କରମି? ଆମେ କିନି ଭଲ୍ ସ୍କୁଲରେ କି ଭଲ୍ ଟ୍ୟୁସନରେ ପଢ଼ାବାର୍ ବି ଯୋଗ୍ୟ ନାଇଁ ସେ, ଜାନୁଛ। ଗୁଟେ ଛୁଆକେ ଦୁନିଆରେ ଆନିକରି ତାର୍ ଜୀବନ ବରବାଦ ନାଇଁ କରବାର୍ କଥା, ଯେନ୍ତା କି ମୋର୍ ଶ୍ୱଶୁର କରିଛନ୍। କାରଣ ଛୁଆ ପାଇଦେଲେ କିଛି ନାଇଁ ହୁଏ, ହେଁ। ତ ତିନଟା ପିଲା ଆର୍ ଦୁଇଟା ଟୁକିଲ୍, ଆର୍ ଖରାପ ହେଇଛନ୍ ଦୁଇ ଚାରିଟା ଫେର୍, ହେଁ। ତ ଏତେ ଯଦି ସବୁ ବଞ୍ଚିଥିତେ ବେଲେ ନା ଜାଗା ଟିକେ ରଖିଦେଇଛନ୍, ନା ଭଲ୍ ପାଠ୍ ତ ବିଲକୁଲ ନାଇଁ, ଟୋଟାଲି ନାଇଁ। ଆମର୍ ଘରେ କିନି ମୋର୍ ଦିଅର୍ ଗୁଟେ ଖାଲି ପଢ଼ିଛନ୍, ସେଟା ବି ମେଟ୍ରିକ୍ ତକ୍, ସେଟା ବି ବହୁତ ଧରସକଲ କରି। କାଣା ଦେଲେ? ଆମେ ବି ଆମର୍ ଛୁଆମାନକେ ଯଦି ହେନ୍ତା ଦେମୁ, କିଛି ନାଇଁ କରିଦେମୁ ବୋଲେ ସେମାନେ ଫେର୍ କହେବେ କାଣା କରିଦେଇଛେ ଆମକେ ବୋଲିକରି। ପୁରା ମାନେ ଏତେ ଘାରି ହଉଛି ମୋର୍ ମନ୍ କିନି, ବିଲକୁଲ ମାନେ ସୁଖ ନାଇଁ ଲାଗବାର୍ ଇ ଜିନିଷ୍ ଥି। କାଣା କଲେ ଠିକ୍ ହେବା, କାଣା କଲେ ନାଇଁ ହୁଏ, ମୁଇଁ କିଛି ବୁଝି ନାଇଁ ପାରବାର୍, ଜାନୁଛ। ଆମକେ କିନି ପୁରା ଜିରୋରେ ହିଁ ଷ୍ଟାର୍ଟ କରବାର୍ ଅଛେ। ଆରୁ ସେଥିର୍ ଲାଗି କିନି ଆମେ କିଏ ଜାନି କେତେ ପରିଶ୍ରମ କରବାର୍ ଲାଗି ପଡ଼ବା ଯେ, କାରଣ କିନି ମୁଇଁ ଯଦି ଇମନକେ ଶିଶୁ ମନ୍ଦିରରେ ଛାଡ଼ମି ବୋଲିକରି ଯଦି ଭାବମି କିନି, ମାନେ ଘରର୍ ଖର୍ଚ୍ଚା ଆମର୍ ବାହାରି ନାଇଁ ପାରୁଛେ, ହେଁ। ମାନେ ଇ ଜିନିଷଟା କରମି ବେଲେ ଇ ଜିନିଷଟା ନାଇଁ ହେଇପାରେ, ଆର୍ ଇ ଜିନିଷଟା କରମି ବେଲେ ଇ ଜିନିଷଟା ନାଇଁ ହେଇପାରେ। ଯଦି ଇମନକେ ପଢ଼ାମି ବେଲେ ମୁଇଁ ଘର୍ କେବେ ବନେଇ ନାଇଁ ପାରେ, ଆର୍ ଯଦି ଘର୍ ବନାମି ବେଲେ ଇମନକେ କେବେ ପଢ଼େଇ ନାଇଁ ପାରେ। ଆରୁ ଫେର୍ ଏବେରୁ ସଞ୍ଚୟ ଯଦି ନାଇଁ କରମି ବେଲେ ଭବିଷ୍ୟତରେ ଯାଇକରି ବହୁତ ପ୍ରୋବ୍ଲେମ୍ ହେବା। କାରଣ ଚାକରି ମିଲବା ବୋଲି କିଛି ଗ୍ୟାରେଣ୍ଟି ନାଇଁ ସେ। ଆଜକାଲ୍ କାହାକେ ଚାକରି ମିଲୁଛେ ହେଲେ କେଁ କହନୁ? ତ ହେଥିର୍ ଲାଗି କିନି ଯଦି ସେ ଟିଚର୍ ବନବାର୍ ଲାଗି ଚାହେବା, ତ ସେଥିର୍ ଲାଗି ଏଖା କିନି ତାକେ 8 ବର୍ଷ ଜଗବାର୍ ଲାଗି ପଡ଼ବା ଯେ ସେ ଟିଚର୍ କେବକେ ବନବା, କିଛି ଗ୍ୟାରେଣ୍ଟି ନାଇଁ ସେ ବନବା ବି ବୋଲିକରି। ଆରୁ ଗୁଟେ ଜିନିଷ୍ ଯେ କିନି ସେ ଯଦି ଡକ୍ଟର ବନବାର୍ ଲାଗି ଚାହେବା ବେଲେ ବି ସେଥିର୍ ଲାଗି ବି ପଇସା ଏବେରୁ ଛଞ୍ଚମୁ ବେଲେ ଯାଇକରି ତାହାକେ ଡକ୍ଟର ବନେଇ ପାରମୁ ହେଲା। କାରଣ ଲାଖ୍ ବାଟେ ହିଁ ଖର୍ଚ୍ଚା ହେସି, ହଜାର ବାଟେ ତ ନାଇଁ ହୁଏ। ଯଦି ସେ କିଛି ବି କରମି, ବିଜନେସ୍ କରମି ବଲବା ବେଲେ ବି ସେଥିର୍ ଲାଗି ବି ଲାଖ୍ ଟଙ୍କା ଦରକାର, ଯେନ୍ଟା କି ଏବେ ଆମେ 5 5 10 10 କରି ଛଞ୍ଚମୁ ବେଲେ ଯାଇକରି ସେ ଭବିଷ୍ୟତରେ ଯାଇକରି ସେ ବିଜନେସମ୍ୟାନ୍ ବନି ପାରବା। ଭଗବାନ, ମାନେ ମୋର୍ ମୁଡ଼ରେ ଏତେ ଟେନସନ୍, ଏତ୍କି ଜମି ଟିକେ ବି ନାଇଁ ନା ଯେ ଆମର୍ ପାଖେ କିନି ସେ ଜମିକେ ଟିକେ ବନ୍ଧା କରିକରି ଆମେ ସେ ଜିନିଷଟାକେ କମ୍ପ୍ଲିଟ୍ କରମୁ। ଲେକିନ୍ ଯେବକେ ସେ କରବା ସେବକେ ଅଛେ, ତାହେଲେ ସେ କଥା ଲାଗି 25 ବରଷ ଅଛେ, ଲେକିନ୍ ଆଜିରୁ ମୋର୍ ମୁଡ଼େ ଏତେ ଟେନସନ୍ ଯେ କିନି, ମାନେ ଖାଲି ମୋର୍ ଛୁଆ କେବେ ମତେ ଆଙ୍ଗ୍ଠି ଉଠେଇ କରି ନାଇଁ କହୁ ଯେ ରଖିଦେଲୁ ମୋର୍ ଲାଗି କାଣା, କରିଦେଲୁ କାଣା ବୋଲିକରି। ନା ମୁଇଁ ସେଟାକେ ଭଲ୍ ପାଠ ଦେଇ ପାରୁଛେଁ, ନା ମୁଇଁ ଭଲ୍ ଲାଇଫ୍ ଷ୍ଟାଇଲ୍ ଦେଇ ପାରୁଛେଁ। ମତେ ବହୁତ ଦୁଃଖ ଲାଗ୍ସି। ସେ ଯାହା ଚାହୁଁଛେ ସେ ଜିନିଷଟା ବି ମୁଇଁ କରିଦେଇ ନାଇଁ ପାରୁଛେଁ। କାରଣ ଇଆଡ଼େ ଯଦି କରମି ସିଆଡ଼େ ନାଇଁ, ଆର୍ ସିଆଡ଼େ ଯଦି କରମି ଇଆଡ଼େ ନାଇଁ, ପୁରା ଏନ୍ତା ହେଇଯାଉଛେଁ ମୁଇଁ। କାରଣ ଆମର୍ ପାଖେ କିଛି ବି ନାଇଁ ନା କି ଆମେ 2 ମାସ ଯଦି କି ମାସେ 15 ଦିନ ଯଦି ବସିକରି ଖାଏମା ବେଲେ ବି କିନି ଆମର୍ ଜମିରୁ ଧାନ୍ ଆସୁଛେ ଯେ ଆମେ ସେ ଧାନ୍ରେ ଚଲମୁ, କି ବରଷ ଗୁଟେ ଆମେ ନାଇଁ କମାଲେ ବି ଖାଏମୁ, ହେନ୍ତା ତ ଆମର୍ ପାଖେ ହେତ୍କି ବି ନାଇଁ ନା ଜିନିଷ। ହର୍ ଦିନ କମାଲେ ଯାଇକରି ହର୍ ଦିନ ଆମକେ ଖାଇବାର୍ ଲାଗି ମିଲୁଛେ। ଦିନ ରାଏତ୍ ନାଇଁ କେଁ ସେମାନେ ବି ବଜାର୍ ଯାଉଛନ୍, ଦିନ ରାଏତ୍ ମୁଇଁ ଭିଡ଼ିଓ ବନଉଛେଁ ବୋଲିକରି ନାଇଁ କେଁ ଆମର୍ ପରିସ୍ଥିତି ଟିକେ ଠିକ୍ ଅଛି ଏବେ ଲାଗି ଜିନିଷ। ଲେକିନ୍ ଆମର୍ ଘରେ କିନି ଯଦି ବି କିଛି ଦୁଃଖ ସୁଖ ଆସ୍ବା ବେଲେ ବି କିନି ଆମର୍ ପାଖେ ଯେନ୍ ଖାଲି ମୁଇଁ ଗୋଲ୍ଡରେ ଟିକେ ରଖିଛେଁ, ସେଟା ହିଁ ଆମର୍ ପାଖେ ଯାହା ବି ସମ୍ପତ୍ତି ଅଛି। ତାର୍ ଛଡ଼ା କିନି ଆମର୍ ପାଖେ କିଛି ଗୁଟେ ବି ଏନ୍ତା ନାଇଁ ନା ଯେ ଆମେ କାହାକେ କହିପାରମୁ ଯେ ତୁଇ ଆମର୍ ଇ ଜିନିଷଟା ରଖିଥା ଆରୁ ଆମକେ କିଛି ପଇସା ଧାର୍ ଉଧାର୍ ଦେଇଥା ବୋଲିକରି। କାରଣ ଆମର୍ ପାଖେ ହେତ୍କି ବି ନାଇଁ ନା। ଆମର୍ ପାଖେ କାଣା, ଆମର୍ ଖାନଦାନରେ ହିଁ କାହାର୍ ପାଖେ ନାଇଁ ନା। କାରଣ ସବକର୍ ପାଖେ ହେଇ ଜଙ୍ଗଲ ଜମି ଟିକେ ଅଛେ, ଆର୍ ହେଇ ଲୋକର୍ ଘର୍ ଡିହିରେ ଯେନ୍ ରହୁଛୁ ହେଟା ହିଁ ଅଛେ। ଲୋକର୍ ହିଁ ଘର୍ ଡିହି ବୋଲମି, କାଏଁ ଲାଗି କି ଜାଗା ତ ମୋର୍ ଅଜା ଶ୍ୱଶୁର ଆରୁ ମୋର୍ ସେ ମାମୁଁ ଶ୍ୱଶୁରର୍ ନାଁ ଥି ଅଛେ, ମାନେ ତାକର୍ ଜୁଆଇଁ ଯେନ୍ ନାଇଁ କେଁ ଦେବ୍ର ମାମୁଁ, ସେମାନଙ୍କର୍ ନାଁ ଥି ଅଛେ, ଲେକିନ୍ ସେ ଜାଗା ବି କିନି ଇ ଅଦଲ୍ ବଦଲ୍ ହେଇଯାଇଛେ। ସେଟା ତ ଆମର୍ ବି ନାଇଁ କହିପାରୁ, କାରଣ ଆମର୍ ଜାଗା କେନିକେ ବାହାରିବା ତ ସେଟା ବି ନାଇଁ ଜାନବାର୍ ଆମେ। ଏବେରେ ବହୁତ ଟେନସନ୍ ୟାର, ବହୁତ ଟେନସନ୍। ମନ୍ କିନି ବହୁତ ଖରାପ ଥିଲା, ହେଥିର୍ ଲାଗି ଆପଣମାନଙ୍କର ନିକେ କହିଦେଲି। ଫିର୍ ବି ଯଦି ମୁଇଁ କିଛି କଥା ବି କହିଥିମି ବେଲେ କିନି ଫିର୍ ମତେ ଗୁଟେ ହିଁ କମେଣ୍ଟ ଆଏସି, ହଁ, ତୁଇ ତ ଲଭ୍ ମ୍ୟାରେଜ୍ କରିଛୁ। ତ ସବୁ ଭିତରେ କିନି ଲଭ୍ ମ୍ୟାରେଜ୍ ବଲବା ଜିନିଷ୍ ଗୁଟେ ନାଇଁ ଘେସରାହ, କାରଣ ସବକର୍ ହିଁ ଜୀବନରେ ଟେନସନ୍ ଥିସି, ଆର୍ ସେ ଭିତରୁ ମୁଇଁ ବି ଗୁଟେ, ଆର୍ ମୋର୍ ଜୀବନରେ ବି ଟେନସନ୍ ଅଛି। କାରଣ ମଣିଷ୍ ଜୀବନ ବିନା ଟେନସନ୍ରେ ତମର୍ କେତେବେଲେ ବି ନାଇଁ କଟେ, ଆର୍ ତମେ ସବୁ ଜିନିଷ୍ ପରଫେକ୍ଟ କର୍ମି ଆର୍ ଚଲମି ବୋଲିକରି କେତେବେଲେ ବି ଚଲି ନାଇଁ ପାର। ତମେ ଯଦି କିନି ଭଲ୍ ଘର୍ ଭଲ୍ ବର୍ ପାଏବ ବେଲେ ଶାଶ୍ ଶ୍ୱଶୁର୍ ଭଲ୍ ନାଇଁ ଥନ୍, ତମର୍ ଶାଶ୍ ଶ୍ୱଶୁର୍ ଘର୍ ଦ୍ୱାର୍ ସବୁ ଭଲ୍ ଥିବା ବେଲେ ତମର୍ ବର୍ ଭଲ୍ ନାଇଁ ଥାଏ, ତମର୍ ବର୍ ସାଙ୍ଗେ ସାଙ୍ଗେ ତମର୍ ଶାଶ୍ ଶ୍ୱଶୁର୍ ବି ଭଲ୍ ଥିଲେ ତମର୍ ଘର୍ ଭଲ୍ ନାଇଁ ଥାଏ। କିଛି ନା କିଛି ତ ଭଗବାନ୍ କାଟ୍ସି ଏକା କାଟ୍ସି, ସବୁଆଡ଼ୁ ତମକେ ପୁରେଇ କରି ନାଇଁ ଦିଏ। ଲେକିନ୍ ଆମର୍ ଜୀବନେ କିଛି ଅଧିକା ଷ୍ଟ୍ରଗଲ୍ ଲେଖା ହେଇଛେ, କାରଣ ଆମର୍ ଶାଶ୍ ଶ୍ୱଶୁର୍ ବାପ୍ ଦାଦାର କିଛି ବି ସମ୍ପତ୍ତି ଆମର୍ ପାଖେ ନାଇଁ ନା ବୋଲିକରି। ତ ଯାହା ବି ଆମେ କର୍ମୁ ଇଛନ ଲାଗି କିନି ଆମର୍ ପାଖେ ଘର୍ ବି ଆମର୍ ହେଇକରି ନାଇଁ ନା ଆରୁ। ତ ଯାହା ବି ଆମେ ରହେବାର୍ ଲାଗି ଘର୍ ଘିନ୍ମୁ ବେଲେ ବି ଆମର୍ ହି ପଏସାରେ କର୍ମୁ। ଆମେ ଯଦି ଆମର୍ ଜମି ବାଡ଼ି ଘିନବାର୍ ଅଛି ବେଲେ ବି ଆମେ ଆମର୍ ହି ପଏସାରେ ଘିନ୍ମୁ। ଆର୍ ଯଦି ପଏସା ହେଲା, ମିଲବା ବୋଲି କିଛି ଗ୍ୟାରେଣ୍ଟି ନାଇଁ ସେ। ଆଏଜ୍ କାଏଲ୍ କେନ୍ ଭୁକେ ନାଇଁ ମରବାର୍ ନା ଯେ ଜମି ବାଡ଼ି, ଖେତ୍ ଖଲିଆନ୍, ଘର୍ ଦୁଆର୍ ଲୋକ୍ ବିକବା ବି। ହେଁ, ତ ଟାଉନ୍ରେ ଯାଇକରି ଘିନ୍ମା ବୋଲିକରି ଯଦି ଭାବମୁ ବୋଇଲେ ଢିସମିଲ୍ ପ୍ରତି କିନି 80,000, ଲକ୍ଷେ ଲକ୍ଷେ ଉପରକେ ବି ପଲେଇ ଯାଉଛେ। କିଛି ଗ୍ୟାରେଣ୍ଟି ନାଇଁ ସେ ଯେ ଟାଉନ୍ ଜାଗାରେ ବି ଆମକେ ମିଲବା ବୋଲିକରି। ଆମେ ଯଦି ଇଆଡ଼େ କର୍ମୁ ସିଆଡ଼େ ନାଇଁ, ଆର୍ ସିଆଡ଼େ କର୍ମୁ ଇଆଡ଼େ ନାଇଁ, ଆମେ ପୁରା ସେ ମଝି ଖୁଟାରେ ଝୁଲୁଛୁଁ ବାଗି ଲାଗୁଛେ। କେତେବେଲେ ଇଆଡ଼େ ଢଣଗିମୁ ତ କେତେବେଲେ ହିଆଡ଼େ ଢଣଗିମୁ। ତ ଇଥିର୍ ବେଲକେ କିନି ମତେ ଗୁଟେ ଜିନିଷଟା ଖରାପ ଲାଗ୍ସି ଯେ ଆମର୍ ଶାଶ୍ ଶ୍ୱଶୁର୍ ମାନେ ସେତେବେଲେ କାଣା କରୁଥିଲେ ଯେ କିଛି ଜିନିଷଟେ ବି ଏନ୍ତା ରଖି ନାଇଁ ପାରଲେ ବାଗି ଲାଗ୍ସି। କାରଣ ସେତେବେଲେ କିନି 4 ଟଙ୍କା ଅଧିକା, 2 ଟଙ୍କା କମାଲେ ବି କିନି ଟଙ୍କେକର୍ ଜିନିଷ୍ ଗୁଟେ ଆସୁଥିଲା। ସେତେବେଲକେ କିନି ଜମି ଖଣେ ବି ମିଲୁଥିଲା କି ଜାଗା ଟିକେ ମିଲୁଥିଲା, ଘର୍ ଦୁଆର୍ ନାଇଁ ପଛେ ବନେଇଥିତେ, ସେଟା ଆମର୍ ଟାଇମ୍ରେ ଆମେ ବନେଇଥିତୁ, ଲେକିନ୍ ଆମକେ କିଛି ଗୁଟେ ରଖିଥିତେ ବାଗି ଗୁଟେ ମନ୍ ଭିତରେ ଫିଲିଙ୍ଗସଟା ଆଏସି। ଭୂତି କରି କରି ନାଇଁ ଖାଇ କରି କିନି ମାନେ ବିଜନେସ୍ ଟିକେ କରିଥିତେ କି ତାକର୍ ଛୁଆମାନକେ ବେଶୀ ସେ ବେଶୀ ଇନଭେଷ୍ଟ କରିଥିତେ ବୋଇଲେ ଛୁଆମାନକେ ଟିକେ ପଢ଼େଇଥିତେ, ହେତ୍କି ଟିକେ ଭାବସିଁ। ଲେକିନ୍ ଇମାନେ ତ ଆମର୍ କିଛି କରିଦେବାର୍ ନାଇଁ ନା। ତ ବହୁତ ଦିନ ପରେ କିନି ଇ ବାଟ୍ ଦୁଆରେ ବସିକରି ମୁଇଁ ଇଟା ବାଛୁଥିଲି ଭାଜି ଶାଗ୍, ନାହେଲେ ମୁଇଁ ହେ ବାଟ୍ ଦୁଆରେ ବନେଇ କରି ନାଇଁ ବି ବସେଁ। ମୁଇଁ ନାଇଁ ଜାନେ ମତେ, ଲେକିନ୍ ଯେତେବେଲେ ବହୁତ ହି ମନ୍ ଖରାପ ଥିସି କିନି ମୁଇଁ ହେନିକେ ବସସିଁ। ଆରୁ ମୁଇଁ ଆଏଜ୍ ବହୁତ ହି ମୋର୍ ମନ୍ ଖରାପ ଥିଲା, କେନ୍ କେନ୍ ଆଡ଼ୁ ନାଇଁ କେଁ ମୁଇଁ ମୋର୍ ମାଇଣ୍ଡକେ ରିଲାକ୍ସ କରବା ଲାଗି ଚେଷ୍ଟା କରସି, ବାକି କେନ୍ କେନ୍ ଆଡ଼ୁ ନାଇଁ ହେଲା ଥଟ୍ ମାନେ ମୋର୍ ମୁଡ଼କେ ଢୁକି ଏଖା ଯାଏସି। ତ ଇନ ପିଆଜ୍ ମିର୍ଚା ଗୁଟେ ଆଡ଼େ ଭାଜୁଥିଲି, ଗୁଟେ ଆଡ଼େ ନୁନ୍ ମସଲା ମୁସଲି ଦେଇକରି କିନି ଇନ ଯେନ୍ ସୋୟାବିନ୍ ବଡ଼ିକେ ଗରମ କରିଥିଲି କିନି, ସେଟାକେ ଗରମ କରିକରି ମୁଇଁ ଭଲ୍ କରି ଧୁଇସି ବଲେ ତ ଚଟକି ଚଟକି କରି, ନାହେଲେ ମତେ ଭଲ୍ ନାଇଁ ଲାଗେ। ହେତି ଯେନ୍ ଫେପଲ୍ ବାଗିଟା ନି ବାହାରି ସେ କାଁ, ହେଥିର୍ ଲାଗି ମତେ ଟିକେ ଭଲ୍ ନାଇଁ ଲାଗେ। ତ ଇନ ଦେନି ପାତଲ୍ ଘଣ୍ଟା, ଦୁଇ ସାଇଡ଼୍ରେ ଦୁଇଟା ତୁନ୍ ରାନ୍ଧୁଛେଁ, ଗୁଟେ ଥି ଜନା ସିଝେଇ ଦେଇଛେଁ, ଆର୍ ସେଆଡ଼େ ପଖାଲ୍ ଟିକେ କରିଛେଁ। ପଖାଲ୍ ଇଥିର୍ ଲାଗି କରିଛେଁ କି ଆଜ୍ କମ୍ ବାଗି ରାନ୍ଧନି କିନି ହେଥିର୍ ଲାଗି। ଅଂଶୀ ଆୟୁ କହିଛନ୍ ଯେ ଆମେ ଘରକେ ଖାଇ ଆସ୍ମୁ ବୋଲିକରି, ଘରକେ ଯଦି ଖାଇ ଆସ୍ଲେ ବି ହେଇଯିବା। ହେଡ଼କି ଛୋଟ୍ଟା ଗଞ୍ଜର୍ ଭାତ୍ ବି ଆମ ଘରକେ ହେଇଯାଉଛେ, ଜାନିଛ। ତ ଇନ ତାପରେ ମୁଇଁ ଭାଜି ଶାଗ୍କେ ବସେଇଦେଲି, ସିଆଡ଼େ ସେଟା ବରିକେ ବି ଭାଜି ଦଉଛେଁ। ଆର୍ ବାସି ବି ଅଛି ବେଲକେ କିନି ହେଇଯିବା ନା ବେନି, ଆରୁ କମ୍ ଏଖା ରାନ୍ଧା ରୁନ୍ଧି କରିଥିନି। ତ ଜନା ଦେଖୁଛ କିନି, ଇନ ସିଝି ଯାଇଥିବା ନା, ଜନା ଗୁଟେ ବି ଖାଇଦେମି। ଆର୍ ମୁଇଁ ବହୁତ ହି କମ୍ ଭାତ୍ ଖାଉଛେଁ। ଆର୍ ମତେ ଯିଏ ଦେଖିକରି କହୁଛନ୍ ଯେ ତମେ ଟିକେ ଶୁଖିଛ, ଶୁଖିଛ ବୋଲିକରି, କାଣା ଆପଣମାନଙ୍କୁ ବି ଲାଗୁଛେ ଯେ ମୁଇଁ ଟିକେ ଶୁଖିଛେଁ ବାଗି କରି? ଯଦି ହେନ୍ତା ଲାଗୁଛେ ବେଲେ ମତେ ଘାଏ ଜଣାବ, କାରଣ ଆପଣମାନେ ମତେ ସବୁଦିନ ଦେଖୁଛନ୍। ଯେତେ ଲୋକ୍ ମତେ ସବୁଦିନ ନାଇଁ ବି ଦେଖୁ, ଲେକିନ୍ ଯେନ୍ ମାନେ ମୋର୍ ଭିଉଅର୍ସ ମାନେ ଅଛନ୍, ସେମାନେ ମତେ ସବୁଦିନ ଦେଖୁଛନ୍। ତ ସେଥିର୍ ଲାଗି କିନି ଘାଏ ମତେ କମେଣ୍ଟ କରବ, କାରଣ ଆମର୍ ଝୁନୁ ବି କହୁଛନ୍, ଆମର୍ ପଡ଼ାରେ ବି କହୁଛନ୍, ସଭେ କହୁଛନ୍ ଯେ ମୁଇଁ ଟିକେ ଶୁଖିଛେଁ ବୋଲିକରି। କାଣା ମୁଇଁ ଶୁଖିଛେଁ ଏନ୍ତା ଲାଗୁଛେ, ଟିକେ ମୁଇଁ ପଟକିଛେଁ ଏନ୍ତା ଲାଗୁଛେ, ମତେ କମେଣ୍ଟ କରବେ। ତ ବସ୍ ସେଟା ଥିଲା କଥା। ତାପରେ ଇନ ମୁଇଁ ଭାଜି ଭୁଜା ସାରନି ଆରୁ ସରିଗଲା ମୋର୍ ରନ୍ଧାବଢ଼ା। କେନ୍ କଥା ଲାଗି ହସ୍ଲି, ଘାଏ କମେଣ୍ଟ ଟିକେ କରିଦେବ ତ, ଯେନ୍ ଯେନ୍ ଜାନି পাৰিଛ ବେଲେ। ତ ଇନ କିନି ଏଡ଼େ ବଡ଼୍ ବାଇଗନ୍ଟେ ଆନିଥିଲେ, ଆରୁ ଏଡ଼କିଟେ ବାଇଗନ୍ ଦେଖିକରି କିନି ମତେ କିନି ମାନେ ବାଇଗନ୍ ପ୍ରତି ମୋର୍ ଦୁର୍ବଲତା ଅଛେ, ଆରୁ ମୁଇଁ ଇଟାକେ ଭଜା କରି କରି, ଭର୍ତ୍ତା କରି କରି, ତରକାରୀ କରି କରି ମୁଇଁ ତ ଖାଏମି ହିଁ ଖାଏମି, କାରଣ ଏଡ଼େ ବଡ଼୍ ବାଇଗନ୍ ମୁଇଁ ତ ନାଇଁ ଛାଣେ। ତ ଭାଜି କରି ତ ଖାଇ ନାଇଁ ପାରେ, କାରଣ ତେଲ୍ ବହୁତ ସାରା ସରବା, ଆର୍ ମୋଟାପା ତରଫକେ ବି ଟିକେ ଧ୍ୟାନ ଦେବାର୍ ଲାଗି ପଡ଼ବା। ତ ଆଏଜ୍ କିନି ମୁଇଁ ଭାବଲି ଚାଲ ଇଟାକେ ଭର୍ତ୍ତା ବନାମା। ତ ଭାତ୍ ଟିକେ ବସେଇ ଦେଇଛେଁ, ଆରୁ ତାପରେ ଇନ ମୁଇଁ କିନି ମିର୍ଚା ଆରୁ ଲେସୁନ୍ କିନି ଦେଇ ଦଉଛେଁ, ଆରୁ ମୁଇଁ କିନି ଚୁଲିରେ ପୁଡ଼ାମି, ଗ୍ୟାସ୍ରେ ପୁଡ଼ାମି ବୋଲିଥିନି। ଫିର୍ ଭାବଲି ଯେ ଆଏଜ୍ ତ ପୁଡ଼ା ପୁଡ଼ି ସିଷ୍ଟମ୍ ହେଇ ନାଇଁ ପାରେ, ତ ମୁଇଁ କଢ଼େଇ ଗୁଟେ ଆନଲି, ସେନ ତେଲ୍ ଟିକେ ଦେଇକରି ଇଟାକେ ମୁଇଁ ସେକିଦେଲି। ତ ସେକବାର୍ ଲାଗି ବି ବହୁତ ଟିକେ ଟାଇମ୍ ଲାଗିଥିଲା, ବହୁତ ମାନେ ବହୁତ ହି ଟାଇମ୍ ଲାଗିଥିଲା, କାରଣ ଏଡ଼େ ଭରପୁର ବାଲା ବେଗନ୍ ଏ, ମାନେ ମୋର୍ ମୁଡରୁ ତ ଇଟା ହିଁ ବଡ଼୍ ଥିବା ଯାହା ଲାଗୁଛେ ଦେଖିକରି। ତାରପରେ କିନି ଇଟାକେ ମୁଇଁ ଉଲ୍ଟେ ପୁଲ୍ଟେ କରି ସେକିଦେଲି ସବୁ ଆଡ଼ୁ। ଆରୁ ଇନ ମୁଇଁ କାହାର ସାଙ୍ଗେ ଗୁଟେ କଥା ଡିସ୍କସ୍ କରୁଥିଲି, ଯେନ୍ କଥାଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରି ନାଇଁ ପାରେ, ତ କାଁ କଥାଟା ସେଟା ବି ଛାଡ଼ନ୍। ତ ସେ ଡିସ୍କସନ୍ ଯଦି କିନି କାହାକେ କିଛି ବି ପ୍ରୋବ୍ଲେମ୍ ଥିବା, ମତେ ଘାଏ ଫୋନ୍ କରି କରି ମୋର୍ ସାଙ୍ଗେ ଡିସ୍କସନ୍ କଲେ ମୁଇଁ ଭଲ୍ ଭଲ୍ ଆଇଡ଼ିଆ ଦୁଇ ଚାରିଟା ଦେସି। ଆରୁ ଏକ୍ଚୁଆଲି ମୁଇଁ ସମାଜସେବୀ ଏଖା, କାଁ କରବ କହ, ତ ହେଥିର୍ ଲାଗି ଏଟା ଟିକେ ଡିସ୍କସନ୍ କରୁଥିଲି। ଆରୁ ଦେଖ, ଲୋକ୍ ଯଦି ମୋର୍ନୁ କିଛି କଥା ଆଦାୟ କରି କରି କିଛି ଜିନିଷଟା ଶିଖୁଛନ୍ ବେଲେ ଭଲ୍ କଥା ଏ, ମତେ ପଚରଉଛନ୍ ବେଲେ ମୁଇଁ ସେ ଉପରେ ନିଜର୍ ରାୟ ବି ନିଜର୍ ଥୋପସିଁ ଲୋକକେ। ଆରୁ ତ ବସ୍ ସେଟା। ଆଉ ଇନ ବାଇଗନ୍କେ ସାଙ୍ଗେ ସାଙ୍ଗ୍ ହିଟେ ହୁଟା କରିକିନି ମୁଇଁ ଭର୍ତ୍ତା ବନେଇଦେନି, ଭର୍ତ୍ତା। ଆରୁ ଯେନ୍ତା ବନେଇଛେଁ ଆପଣମାନେ ତ ଦେଖିଛନ୍। ତାରପରେ କିନି ଆମେ ନଦୀ ବାଟେ ଯିମା ବୁଲି, ଟିକେ ରିଲାକ୍ସ ବି ତ ହେବାର୍ ଅଛେ। ଚଲୋ, ଆମେ ଯାଉଛୁ ନଦୀ ବାଟ। ହଁ। ଏ ଲୋକ ଫଟୋ ଘିଚି ହେମି ଆର୍ ରିଲ୍ସ ବନାମି। ସେ ଯେନ୍ ବର୍ଷ ମୁଇଁ ଭିଡିଓ ଷ୍ଟାର୍ଟ କରନି, ହେ ଲୋକ ତମର ହେ ଲୋକ ଫୁଲ ଗଛ ଥିଲା ତ ନାଚେ। ନାଇଁ, ଏଥର ଇ ଲୋକ ଆସିବା ନାଚେ। ठुमक ठुमक पे मैया दे नाल। ଫୁଲ ଫୁଟଲା ତ ଗୋ ଆସମି। ଇ ଲୋକ ରିଲ୍ସ ବନାମି। ବୁଆ, ଗୋଟେ ଫୁଟୁଛେ ନା ରେ। ନାଡ଼ ଫୁଲ କି ମଡ଼ା ଫୁଲ ଫୁଟବା ଯେ। ବଢ଼ିଆ ଯେନ୍ତା ଫୁଲ ଫୁଟଲେ। ବେଙ୍ଗଟି ଘର ବେର୍। ଏ ଲୋକ ଆଗେ କିଛିଟା ନାଇଁ ହଉଥାଇ ନାଇଁ। କଲା ମିର୍ଚା ଦେଖ। ଚାଲ ରେ ଚାଲ। ସୋ ଗଛ, ଲାଲ ସୋ ଗଛ। ହେ ଦେଖ, ଏଇ ସୋ ଗଛ, ଆମର ପାନ୍ ଲାଗ୍ସି, ହସ୍ପିଟାଲ ଲାଗ୍ସି। ହେଟା ଖାଲି ପତର ହେସି ନା କେଁ ଯେ? ମୁଇଁ, ହେ ଦେଖ, କେତେ ପୁରା ଗୁଲାପ ଫୁଲ ଫୁଟିଛେ। ହିଆଡ଼େ ଜଗେଇଛ କେଁ? ଦେଖି ଆସନ। ଆମର୍ ଗଛର ଫୁଲ, ଆମର୍ ଗଛର ଖେନି ଚୁରେଇ କରି ଦେଖ। ଖୁବ୍ ଫୁଟିଛେ ମା ତ ନା? ତୁଲ, ଦୁଇଟା ତୁଲ। ଚାଲ। ଇଦେ ଗୁଟେ। ସେ ନାଇଁ କେଁ, ସେ ଅଶୋକ ଗଛ ଯେନେ ଅଛେ କେଁ, ହେଟା ଇଟା ଡାବି ଦଉଛେ। ହେଥିର୍ ଲାଗି ଆମରଟା ନାଇଁ ଫୁଟବାର୍ ନା। ଚାଲ କା।